ମତେ କିଏ ନାଇଁ ଶିଖାଲା। ଆପଣମାନଙ୍କର ଗାଁ। ଦର୍ଶକ ବନ୍ଧୁ, ଆସନ୍ ଦେଖମା ଆମର୍ ସିନ୍ଧକାଗୁଡ଼ା ନାଟଟା ପୁରା ସମ୍ପୂର୍ଣ୍ଣ ଭାବରେ ବିନା ବାଧା ବିଘ୍ନରେ ନାଟଟା ସରି ଯାଇଛେ। ଆରୁ ଆସନ୍ ଇନର୍ ଜଣେ ଜଣେ କଳାକାର ସାଙ୍ଗେ ଭେଟମା। ତ ମୁଇଁ ଜଣେ କଳାକାରକେ ଡାକୁଛେଁ, ତାଙ୍କର୍ ମୁହଁରୁ ହିଁ ତାଙ୍କର୍ ପରିଚୟଟା ଜାଣବେ। ତ ଦାଦା, ଟିକେ ଆସନ୍ ଆରୁ ଆମର୍ ଯେତେ ଦେଖୁଛନ୍ ଦର୍ଶକ ବନ୍ଧୁକେ ଟିକେ ଆପଣଙ୍କର ପରିଚୟ ଟିକେ ଆର୍ ଆପଣ କାଏଁ ଅଭିନୟ କରିଥିଲେ ସେ କଥା ଟିକେ କହିଦିଅନେ। ଆସନ୍। ନମସ୍କାର ଦାଦା। ନମସ୍କାର। ସମସ୍ତ ପରିଚୟ ଟିକେ। ସର୍ବପ୍ରଥମେ ସମସ୍ତ ଦର୍ଶକମାନକେ ମୋର ନମସ୍କାର। ଆଉ ମୋର୍ ପରିଚୟ ହଉଛି, ମୋର୍ ଗାଁ ହଉଛି ଅଇଁଲାଜୁର, ଆଉ ମୋର୍ ନାଁ ହଉଛି ପ୍ରେମକିଶୋର ଭଏଁସାଲ। ଆଉ ଆଜି ନାଟ ହେଇଥିଲା ସିନ୍ଧିକାଗୁଡ଼ା। ସିନ୍ଧିକାଗୁଡ଼ାରେ ଗୁରୁ ଶ୍ରୀଯୁକ୍ତ ଡମରୁଧର ବାଗ ଆଜ୍ଞାଙ୍କର ବହି ନିଜେ ଭାଙ୍ଗିଦେଲି ନିଜ ସଂସାର, ଆର୍ ସେନେ ମୁଇଁ ନାୟକ ଭୂମିକାରେ ଥିଲି। ଆଉ ମୋର୍ ଯାହା ଅନୁଭୂତିରେ ଦର୍ଶକମାନକେ ଭଲ୍ ଲାଗିଥିବା ଭଳିଆ ଲାଗୁଛେ, ସେଟା ଦର୍ଶକମାନଙ୍କର ଏକା ଇଚ୍ଛା ହେ। ଯଦି ସେମାନକେ ଭଲ୍ ଲାଗିଛେ କି ନାଇଁ ଲାଗିଛେ, ସେଟା ସେମାନେ କହେବେ। ସେମାନେ ଯଦି ଆମର କିଛି ଭୁଲ୍ ଅଛେ କହେଲା ପରେ ଏକା ଆମେ ଶିଖ୍ମୁ। ତ ଇଟା ଆଉ କଲା ଗୁଟେ ଏନ୍ତା ଜିନିଷ୍ ଯେ କଲା ଶିକ୍ଷା ନି ସରେ। ସେଥିର୍ ଲାଗି ମୁଇଁ ଦର୍ଶକକେ, ଦର୍ଶକ ହଉଛନ୍ ଆମର ଭଗବାନ, ଆଉ ଦର୍ଶକ ଯଦି ଖୁସି ହେଲେ ବେଲେ କଲାଟା ଆଉ ବହୁତ ଆଗକେ ବଢ଼ସି। ଆଉ ବିଶେଷ କିଛି ଆଉ କାଣା କହେମି, ଆଉ ଆମକେ ଯେତେ ନାଟକ କଳାକାର ଅଛନ୍ ସମସ୍ତଙ୍କୁ ଏମିତି ଭଲ ପାଇବା ଦିଅନ୍। ଆପଣମାନେ ଯଦି ଭଲ ପାଇବା ଦେବେ, ଆମେ ଆହୁରି ଅନେକ ଭଲ ଭଲ ନାଟ କରିକିନା ଆପଣମାନକେ ଦେଖେଇ ପାରମା। ଆଉ ସେ ସହିତ ମୁଇଁ ଦାଦାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ABZ ବ୍ଲଗ୍ 2, ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରନ୍, ତେବେ ଯାଇକରି ଏନ୍ତା ଭିଡ଼ିଓ ମାନେ ଦେଖିପାରବେ। ସମସ୍ତଙ୍କୁ ମୋର ନମସ୍କାର। ନମସ୍କାର। ତ ଆସନ୍ ଦର୍ଶକ ବନ୍ଧୁ, ଆର୍ ଦୁସରା କଳାକାର ମାନକେ ବି ଭେଟମା। ତ ଆସନ୍ ଦର୍ଶକ ବନ୍ଧୁ, ଆଜି ଆମର ଯେନ୍ ସିନ୍ଧିକାଗୁଡ଼ା ନାଟଟା ଓପନିଂ ହେଇଥିଲା, ନୂଆ ନାଟକଟା, ତ ସେ ନାଟକର ପରିଚାଳନା ଯେନ୍ ଆଜ୍ଞା କରିଥିଲେ, ତାଙ୍କର ସାଙ୍ଗେ ଟିକେ ଭେଟମା, ଆର୍ ଆସନ୍ ଟିକେ ତାଙ୍କର ସାଙ୍ଗେ ଦୁଇ ପଦ କଥା ହେମା, ଆର୍ ତାଙ୍କର ପରିଚୟ ଟିକେ ମାଗମା। ଆଜ୍ଞା ନମସ୍କାର। ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଆମର ଦର୍ଶକକେ ଦିଅନ୍। ତମର ନାଁ ଗାଁ ଟିକେ ଦେଇଦିଅନ୍ ଆମର। ମୋର୍ ନାଁ ହଉଛେ କୁଶ ଶବର। ଆଜ୍ଞା। ଗାଁର ନାଁ ହଉଛେ ସିନ୍ଧକାଗୁଡ଼ା। ଆଜ୍ଞା। ଇ ନାଟକଟା ଆପଣ ହିଁ ପରିଚାଳନା କରିଥିଲେ? ହଏ। ମାନେ ଆପଣ ହିଁ ମ୍ୟାନେଜର? ହଏ। ହଏ, ସେତ୍କି କଥା ଟିକେ କହନ୍। ଆରୁ ନାଟକଟା ଓପନ୍ ହେଇକରି ଆଜି ବିନା ବାଧା ବିଘ୍ନରେ କେନ୍ତା ଖୁସି ଅଛନ୍, ସେ କଥା ଟିକେ। ବହୁତ ଖୁସି ନେ ଅଛେ ମୁଇଁ। କେନ୍ତା କର ମୁଇଁ ଏଟା କେବେ ବି ମ୍ୟାନେଜର ନେଇ ହେଇଥି, ଏଟା ଫାଷ୍ଟ କରି ଶୁରୁ କରିଛେଁ। ଆଜ୍ଞା। ଆମର୍ ଥିଲା ସେ 10-12 ବର୍ଷରେ ଆମର୍ ବାପା ଥିଲା ମ୍ୟାନେଜର। ଆଜ୍ଞା। ଏବେ ମୁଇଁ ମ୍ୟାନେଜର ଅଛେଁ। ମୁଇଁ ଏଟା କେନ୍ତା କରି ଆମର୍ ଦିଗାମ ଭାଇ ଏକା ସହଯୋଗ କଲା ଏଟା। ବେଶୀ ସେ ଏନେ ତେନରୁ ସେ ଆମର୍ କଳାକାର ମନକେ ଜୁଟେ କରି ଟିକେ ସୁବିଧା ଦେଲା ମତେ ଆରି। ଆଜ୍ଞା। ତ ଆଜ୍ଞା, ଯେନ୍ କହୁଛନ୍ ଆପଣ, ଯେନ୍ ଦିଗାମ ଭାଇ କହୁଛନ୍, ତ ସେ ଆଜ୍ଞାକେ ଆପଣ କେତେ ଧନ୍ୟବାଦ ଦେବାର୍ ଲାଗି ଚାହୁଁଛନ୍, ଟିକେ ଆମର ଦର୍ଶକ କହିଦିଅନ୍। ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ ଦେବାକେ ପଡୁଛେ। ଆଜ୍ଞା। ଆର୍ ନାଟକଟା ଓପନିଂ କରି ବିନା ବାଧା ବିଘ୍ନରେ ବହୁତ ସୁରୁଖୁରୁରେ ସୁରୁଖୁରୁରେ ହେଇଗଲା। ବର୍ଷା ବି ତ ହଉଥିଲା ଆଜ୍ଞା। ବର୍ଷା ବି ହଉଥିଲା। ଆମେ ତ ବର୍ଷା ହଉଥିଲା ଯେ ନାଟ ହେବା କି ନାଇଁ ବୋଲି କରି ଆମେ ବି ଜାଣି ନି ପାରୁଥି। ଆଜ୍ଞା। କେନ୍ତା କରି ଭଗବାନ କୃପାରୁ ଆଜି ରେତ୍ ଗୋଟେ କଟିଗଲା। ହଏ। ତ ଧନ୍ୟବାଦ ଆଜ୍ଞା। ତ ଦେଖମା ଆର୍ ଆମର ଅଲଗା ଲୋକମାନକେ ବି ଟିକେ। ଦର୍ଶକ ବନ୍ଧୁ, ଯେନ୍ ଆମର ଯେନ୍ ମ୍ୟାନେଜର ଆଜ୍ଞା କହେଲେ, ସେ ବହୁତ ସହଯୋଗ କରିଛନ୍ ଆମର ସେ ଦିଗମ୍ବର ଭାଇ ବୋଲିକରି କହେଲେ, ସେ ଆଜ୍ଞାକେ ଟିକେ ଭେଟି ଯିମା ଆରୁ ତାଙ୍କର ମୁହଁନୁ ହିଁ ତାଙ୍କର ପରିଚୟ ଟିକେ ନେମା। ଆଜ୍ଞା ନମସ୍କାର। ନମସ୍କାର ସାର୍। ଆପଣ ଆଗେ ଆପଣଙ୍କର ପରିଚୟ ଟିକେ ଦିଅନ୍ ଆମର ଦର୍ଶକକେ। ମୋର୍ ନାଁ ହଉଛେ ଦିଗମ୍ବର ଠାକୁର। ଆଜ୍ଞା। ଆର୍ ମୋର୍ ଗାଁ ହଉଛେ ସିନକାଗୁଡ଼ା। ଆଜ୍ଞା। ଆରୁ ଏଇ ସିନକାଗୁଡ଼ାରେ ଏଖା ଆମର୍ ଜନ୍ମଭୂମି। ଆଜ୍ଞା। ଆରୁ ଆମର୍ ଭାଇ ଗୁଟେ ଇଚ୍ଛୁକ କଲେ, ଭାଇ ମୁଇଁ ନାଟ୍ ଗୁଟେ କରବାର୍ ଅଛେ, ମତେ ସୁଯୋଗ ଦରକାର। ଠିକ୍ ଅଛେ, ମୁଇଁ ତମର୍ ପଛେ ଅଛେ, ଚିନ୍ତା ନାଇଁ କର, ତମକେ ଯେନ୍ଟା ପ୍ରୋବ୍ଲେମ୍ ହେବା ମୁଇଁ ଚେଷ୍ଟା କରବି ଯୋଗାଇବା ଲାଗି। ଆଜ୍ଞା। ଆର୍ ଚେଷ୍ଟା ବଳରୁ ସବୁ କିଛି ହେଲା। ଆଜ୍ଞା। ଆରୁ ଓପନିଂ ବି କରିପାରଲୁ। ତ ବର୍ଷା ଟିକେ ଆମେ ଡରୁଥିଲୁ, କିନ୍ତୁ ବର୍ଷା ରଖିଦେଲେ। ଆଉ ପ୍ରୋଗ୍ରାମ ହେଲା, ବହୁତ ସଂଖ୍ୟାରେ ଲୋକ୍ ଥିଲେ, ଆପଣମାନେ ତ ଦେଖିଥିବେ। ଆଜ୍ଞା। ଏବେ ଲୋକମାନେ ଯାଉଛନ୍, ମେଲୋଡି ଭାଇମାନେ। ହଁ, ବହୁତ ମାତ୍ରାରେ ଥିଲେ। ମେଲୋଡି କରବା ଲାଗି ବି ଆମର ଭାଇମାନେ ବହୁତ ଆଗ୍ରହୀ କରି ଦର୍ଶକକେ ଦେଖିକରି ନାଚୁଥିଲେ, ଆମର ସିଙ୍ଗର ବି ଗୀତ ଗାଉଥିଲେ। ଆଜ୍ଞା। ବହୁତ ବଢ଼ିଆ ଲାଗଲା। ନାଇଁ, ଦର୍ଶକ ମାନେ ବି ବହୁତ ଭଲ୍ କହୁଛନ୍ ଆଜ୍ଞା, ନାଟଟା ଭଲ୍ ପ୍ଲେ କଲେ ବୋଲିକରି କହୁଛନ୍। ହଁ, ନାଟ ଠିକ୍ ପ୍ଲେ ହେଲା, ଆର୍ ଦର୍ଶକ ହିଁ ଜାଣି ପାରବେ ନାଟ କେନ୍ତା ହେଲା। ଆରୁ ହୟତ ଖରାପ ବି ହେଇପାରେ, ନୂଆ ନ୍ୟୁ ନାଟ ଯେହେତୁ ଖରାପ ବି ହେଇପାରେ, ଭଲ୍ ବି ହେଇପାରେ। ପହେଲା ଷ୍ଟେଜ୍ ନା ଆର୍ କାଣା ହେବା? ଇଟା ତ ଓପନିଂ ଯେ, ପହେଲା ଷ୍ଟେଜ୍ ଲାଗି ରାତି ବି ସାଙ୍ଗେ ସାଙ୍ଗେ ଆମର ପାଖେ ଗୋଟେ କଣ୍ଟାକ୍ଟ ଆସିଛେ। ତ ଆମେ ସେଟା ଏବେ କଥା ହେମୁ ସେ ଆଜ୍ଞା ମାନ ସାଙ୍ଗେ। ପହେଲା ଦିନ ହିଁ? ହଁ, ପହେଲା ଦିନ ହିଁ ରାତି ଏକା ଆମର ପାଖେ କଣ୍ଟାକ୍ଟ ଆସି ଯାଇଛେ। ଆମର ନାଟ ଯେତେବେଳେ ଷ୍ଟାର୍ଟିଂ କରୁଥିଲୁ, ଆର୍ ଗୋଟେ କାରରେ ଆସିଥିଲେ ନାଟ ଟୁଟାବା ଲାଗି। ତ ଆମେ ସେମାନଙ୍କୁ କଥା ଦେଇଛୁ, ଆମେ ସକାଲକେ ନାଟ ଓପନିଂ ହେଇଯିବ, ତାପରେ ସକାଲକେ କଥାବାର୍ତ୍ତା ହେମା ବୋଲିକରି କହିଛୁ। ବେଲେ ସନ୍ଧ୍ୟା ଆଡ଼େ କଥା ହେମୁ। ଆରେ ବେହୁସ ନିଦ୍ରା ଶୋଇ ଶୁଆ ଦେବେ ଆମର ମ୍ୟାନେଜର ବି, ମୁଇଁ ବି ଶୋଇଦେବି। ତ ଆପଣ ତ ଜାଣିଛନ୍, ଫିର୍ ବି କଥାବାର୍ତ୍ତା ନ୍ୟୁ ମ୍ୟାନେଜର ଗୋଟେ ନାଟ ଯଦି ଗୋଟେ କଣ୍ଟାକ୍ଟ ଆସିଲେ କେନ୍ ଭଳିଆ କଥା ହେବା, କଥାବାର୍ତ୍ତା ଟିକେ ସେ ଲୋକକେ ବି ଟିକେ ହେତ୍କି ଇଏ ନାଇଁ। କଥାବାର୍ତ୍ତା ମୁଇଁ ଏକା ହେବି। ଆଜ୍ଞା, ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆମର କ୍ୟାମେରାରୁ ଆସିଥିବାରୁ। ଆଉ ଆର୍ ଟିକେ କହନ୍ ଆଉ କାଣା? ତାପରେ ଆପଣମାନେ ଜାନିଥିବେ, ଯଦି ଫୋକସ୍‌ରେ ୟୁଟ୍ୟୁବରେ ଦେଖୁଥିବେ, ମୁଇଁ ତ ପଞ୍ଜିଆ ନାଟରେ ହିରୋ କରୁଛେଁ, ବାଇଟ୍ ବି ଦେଇଛେଁ ଆପଣମାନଙ୍କର ଚ୍ୟାନେଲରେ, ଆରୁ ପଞ୍ଜିଆ ନାଟରେ ମୁଇଁ ରହୁଛେଁ। ଆରୁ ହେଥିଲାଗି ମୁଇଁ ମୋର୍ ନିଜର ଗାଁରେ ଆପଣ ତ ଆଗରୁ ହିଁ ଜଣାଶୁଣା ଚେହେରା ହିଁ ଆଜ୍ଞା। ଆଜ୍ଞା, ଆଜ୍ଞା। ଜାଣିଛନ୍। ହଁ, ମୁଇଁ ହେଥିଲାଗି ମୋର୍ ନିଜର ଗାଁରେ ଟିକେ ରୋଲ୍ କରି ନାଇଁ ପାରିଲି, ଦୁଃଖିତ। ଆଉ ଦେଖମା, କେବେ ସୁଯୋଗ ହେଲେ ମୁଇଁ ନିଶ୍ଚୟ ରୋଲ୍ କରବି, ଆରୁ ମୋର୍ କଳାକୁ ଦେଖେଇବି। ଆଜ୍ଞା, ଆଜ୍ଞା, ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଆସନ୍ ଆରୁ ଆମର୍ ଇ ସିନ୍ଧିକାଗୁଡ଼ା ଗାଁର ଜଣେ ପୁରୁଣା କଳାକାର, ଆପଣମାନଙ୍କର ଜଣାଶୁଣା ଚେହେରା କଳାକାର, ମୁଇଁ ତ ମୋର୍ ମୁହଁରୁ ନେଇ କହେ, ଆପଣମାନେ ହିଁ ଆସନ୍, ସେ ଆଜ୍ଞାକେ ଦେଖନ୍। ଆଜ୍ଞା, ଆସନ୍। ନମସ୍କାର ଆଜ୍ଞା। ଆଜ୍ଞା, ଆପଣର ନାଁ କାଣା ଆର୍ ଆପଣଙ୍କର ପରିଚୟ ଟିକେ ଦିଅନ୍ ଆମର୍ ଦର୍ଶକକେ। ଠିକ୍ ଅଛେ। ମୋର୍ ନାଁ ହେଉଛେ ଗୋବର୍ଦ୍ଧନ। ମୁଇଁ ସିନକାଗୁଡ଼ା ଯେତେବେଲେ ଆଗର୍ ନାଟ ହଉଥିଲା, ସେତ୍କି ବେଲେ ଭିଲିଆନ୍ ରୋଲ୍ କରୁଥିଲି। ଗୋଟେ ଖଳନାୟକ ରୋଲ୍ କରୁଥିଲି। ଆଜି ନାଟଟା ଓପନିଂ କର, ଆପଣ କେତେ ଖୁସି ଅଛନ୍ ଆଜ୍ଞା? ବହୁତ ଖୁସି, ଯେହେତୁ ନୂଆ ନାଟଟା। ନୂଆ ନାଟକ ଏ, କିନ୍ତୁ ନୂଆ ଭଲିଆ ନାଇଁ ଲାଗି, ଆର୍ ଇ ନାଟକଟା ପୁରାତନ ଭଲିଆ ଲାଗଲା। କାଏଁ ଯେ ଇନ କଳାକାର ମାନେ ବି ଅଛନ୍, ଆର୍ କଳାକାର ମାନେ ଯେନ୍ ଆକାରେ ତାକର୍ ପରଫରମାନ୍ସ ଦେଖେଇଲେ, ଅଭିନୟ ଦେଖେଇଲେ, ସେଟା ନେଇକେ ବହୁତ ଖୁସି ଲାଗଲା। ଆହୁରି ନାଟଟା ଆଗକେ ବଢ଼ିବା ମୋର୍ ଇଟା ମାନେ ମୁଇଁ ଭାବି ପାରଲି ଯେ ନାଟଟା ଆଗକେ ନିଶ୍ଚୟ ବଢ଼ି ପାରବା। ଆହୁରି ଇ ନାଟକରେ ମତେ ବି ଇନଭାଇଟ୍ କରିଥିଲେ। ତାପରେ ତାଙ୍କର ପୂଜ୍ୟ ଗୁରୁ ଡମରୁ ବାଗ, ମୁଇଁ ସବୁ ନବୀନ ଫବୀନ ସବୁ ମୋର୍ ଭାଇମାନେ ଆସିଥିଲେ। ଆହୁରି ସୁନ୍ଦର ଭାବରେ ନେଇକେ ନାଟ ହେଲା। ଆର୍ ଲୋକ୍ ବି ବହୁତ ସଂଖ୍ୟାରେ ଥିଲେ ଆର୍ ଉପଭୋଗ କଲୁ, ବହୁତ ଖୁସି ଲାଗଲା। ମୁଇଁ ଇନ ଗୁଟେ ରିଦମ୍ ବାଲା ଏ, ଆହୁରି ଦୀର୍ଘ 30 ବର୍ଷ ମୁଇଁ ରିଦମ୍ ନେ ଥିଲି। ତାପରେ ନେଇକେ ଗୁଟେ ଖଳନାୟକ ଭୂମିକା ନେ ମୁଇଁ ଅଭିନୟ କରୁଛେଁ। ଆର୍ ମୋର୍ ସୃଷ୍ଟି ହେଲା ଅଭିନୟ ଭିଲିଆନ୍ ଆର୍ ଖଳନାୟକ ଅଭିନୟଟା ଇ ଚିନକାଗୁଡ଼ା ଗାଁରୁ ଏକା ମୋର୍ ସୃଷ୍ଟି ହେଇଛେ, ଆରମ୍ଭ ହେଇଛେ। ଆର୍ ଏଇ ଦୀର୍ଘ 2 ବର୍ଷ ମୁଇଁ ଥିଲି, ସେଟା ସେ ନାଟକ ନାଁ ସିନ୍ଦୁର ଖୋଜୁଛି ସୁନ୍ଦରୀ ଝିଅ, ଡମରୁ ବାଗର ଆଜ୍ଞା ତାଙ୍କ ପୂଜ୍ୟ ଗୁରୁର ଲେଖାନେ ମୁଇଁ ଅଭିନୟ କରୁଥିଲି। ଆର୍ ଏବେ ବି ଯେନ୍ ଦେଇଛନ୍ ଆମର୍ ପୂଜ୍ୟ ଗୁରୁ, ବହୁତ ସୁନ୍ଦର ଭାବରେ ସେ ନାଟଟା ଆଜି ହେଲା, ଲେଖା ବି ଭଲ୍ ଅଛେ, ଆର୍ ଅଭିନୟ ବି ସମସ୍ତେ ଭଲ୍ ଭାବରେ, ସୁନ୍ଦର ଭାବରେ କଲେ, ମୋକେ ଖୁସି ଲାଗଲା। ଆରି ତ ବିଶେଷ କିଛି ନାଇଁ କହେଁ। ଇ ନାଟଟା ଭବିଷ୍ୟତ ଲାଗି ଉଜ୍ଜ୍ୱଳମୟ ହେବା ବୋଲି ମୁଇଁ ଭାବୁଛେଁ। ଆର୍ ବହୁତ ଖୁସି ଲାଗଲା ମୋକେ, ମୁଇଁ ବି ଦେଖିଲି ଟିକେ। ଆଜ୍ଞା, ବହୁତ ବହୁତ ଧନ୍ୟବାଦ ଆମର କ୍ୟାମେରାକେ ଆସିଥିବାରୁ। ଆଉ ଭେଟମା ଆମର ଅଲଗା କଳାକାର ମାନକେ ବି। ଆସନ୍ ଦର୍ଶକ ବନ୍ଧୁ, ଆଉ ଜଣେ ଜଣେ ଆମର କଳାକାର ମାନକେ ବି ଭେଟମା, ଇ ନାଟରେ ଯେନ୍ ମାନେ କି ଅଭିନୟ କରିଥିଲେ, ତାଙ୍କର ସାଙ୍ଗେ ଭେଟମା ଆଉ ତାଙ୍କର ପରିଚୟ ଜାଣମା, ଆରୁ ଇ ନାଟରେ ସେମାନେ କାଏଁ ଅଭିନୟ କରିଥିଲେ ଯେ, ଆସନ୍ ଟିକେ ଦେଖମା। ମୋର ସମସ୍ତଙ୍କୁ ନମସ୍କାର। ତ ମୋ ନାଁ ହଉଛି ସୁଭାଷ ମାଝୀ, ମୋ ଗାଁ ହଉଛି ଭବାନୀପାଟଣା। ଆଉ ତ ଇ ଗାଁ ନାଟ ନେ ଆପଣ ଅଭିନୟ କରି କରି କେତେ ଖୁସି ଅଛନ୍? ବେଶୀ ଖୁସି। ଆରୁ ନାଟଟା ତ ବର୍ଷା ଫର୍ଷା ବି ହେବାର ଥିଲା, ନାଇଁ କରି ନାଟଟା ବହୁତ ଭଲ ହେଲା। ହଇ। ତ ଆପଣ ଇ ନାଟରେ କେନ୍ ଅଭିନୟ କରିଥିଲେ, କହିଦିଅନ୍। ଦାସୀ ରୋଲ୍। ଆଜ୍ଞା। ହଇ। ଆଉ ଆଉ ଦାସୀ ରୋଲ୍ ବି କରିଥିଲି, ଆରୁ ସବକାବାଲି ବି କରିଥିଲି, ଭଲ୍ ଲାଗଲା। ତ ହେତ୍କି କହୁଛେଁ ନା, ନମସ୍କାର। ଇନର୍ ଯେତେ ଦେଖୁଥିଲେ ଦର୍ଶକ, ଅଡିଏନ୍ସ, ସେ ଆଜ୍ଞା ମାନକେ ଟିକେ ଟିକେ ପଚରାମା, ନାଟଟା କେନ୍ତା ଉପଭୋଗ କଲେ ଆର୍ ନାଟଟା କେନ୍ତା ଭଲ୍ ଲାଗଲା, ସେମାନକେ ଟିକେ ପଚରାମା ଯେ ନାଟଟା ଓପନ୍ ହେଲା। ନାଟଟା ତ ଆଜ୍ଞା ଭଲ୍ ତ ଲାଗଲା ଯେ। ସକାଲ ତକ୍ ବି ଆପଣ ମାନେ ଦେଖିଥିବେ। ହଁ, ସକାଲ ତକ୍ ଦେଖିଲୁ ନା ଆମେ ବି, ସକାଲ ପେଇଗଲା। ଆର୍ ନାଟଟା? ନାଟଟା ଭଲ୍ ଲାଗଲା। ହଁ। ବିନା ବର୍ଷା ବର୍ଷା କିଛି ବି ନାଇଁ। ବର୍ଷା ବର୍ଷା ତ କିଛି ନାଇଁ ହେଇ ବଲନୁ। ନାଟ ବି ଭଲ୍ ହେଲା। ନାଇଁ, ବର୍ଷା ଫର୍ଷା କିଛି ନାଇଁ ଆଜ୍ଞା। ଦର୍ଶକ ବନ୍ଧୁ ବି ଭଲ୍। ଆର୍ ଆରାମ ସେ ଆମେ ଦର୍ଶକ ଯେନ୍ଟା ଦେଖବା କଥା ସେତ୍କି ଦେଖି ପାରଲେ ଆଜ୍ଞା, ଏତ୍କି ଆମର ବହୁତ ଖୁସି ଆର୍ ଧନ୍ୟବାଦ। ଯେ ବୋବା, ତମେ କେନ୍ତା ଖୁସି ଅଛ ନାଟ ଓପନ୍ ହେଲା କି? ମୁଇଁ ବି ଖୁସି ଅଛେଁ ଆଜ୍ଞା, ମୋର୍ ଦେଖବାରୁ ଭଲ୍ ଅଛେ, ଆର୍ ସବୁ ଭଲ୍ ହେଇଛେ। ମୋର୍ ଯେତେ ଦେଖିଛେ, ଯେତେ ପିରିୟଡ଼ ଦେଖିଛେ ହେତ୍କି। ଆଜ୍ଞା। ହଏ। ଧନ୍ୟବାଦ। ଆର୍ ଦେଖମା ଅଲଗା କଳାକାର ମାନକେ। ଏତ୍କି କଳାକାର କରିଛ। ଆଉ ଜଣେ ଆମର ନାଟର କମେଡି ଭୂମିକାରେ କରିଥିଲେ ଆମର ଭାଇ, ଜଣାଶୁଣା ଚେହେରା, ଆପଣମାନେ ତ ଜାନିଥିବେ। ମୁଇଁ ତାଙ୍କର ନାଁ ନାଇଁ କହେନା, ତାଙ୍କର ମୁହଁରେ ତାଙ୍କର ପରିଚୟ ଜାଣମା। ଆସନ୍ ଭାଇ, ଆସ ଭାଇ। ଆମର ଦର୍ଶକ ମାନକେ କାଣା କହବା ଲାଗି ଚାହୁଁଛ, ଟିକେ କହିଦିଅ। ସର୍ବପ୍ରଥମ ନେ ତ ମୋର୍ ଦର୍ଶକ, ମୋର୍ ଭଗବାନ ମାନକେ ମୋର୍ କୋଟି କୋଟି ନମସ୍କାର କରୁଛେଁ। ଆର୍ ଆଶା କରୁଛେଁ ସମସ୍ତେ ଭଲ୍ ଥିବେ ବୋଲିକରି। ଆର୍ ମୁଇଁ ବି ଆପଣମାନଙ୍କର ଆଶୀର୍ବାଦରୁ ଭଲ୍ ଅଛେଁ। ତମର ପରିଚୟ ଟିକେ ଦେଇଦିଅ ଆମର ଦର୍ଶକକେ। ମୋର୍ ନାଁ ହଉଛେ ଗିରିଜା ଶଙ୍କର ଛତ୍ରିଆ, ଆର୍ ମୋର୍ ଘର୍ ହଉଛେ ଜୟପାଟଣା ବ୍ଲକ, ବାନେର ପଞ୍ଚାୟତ, ବାନେର ଗାଁ ମୋର୍। ତ ଆଜି ଆସିକରି ଆମର ସିନ୍ଧକାଗୁଡ଼ା ନାଟରେ ତମେ କାଁ ଭୂମିକା କରିଥିଲ, ଆମର ଦର୍ଶକ ଟିକେ କହିଦିଅ। ହେଟା ତ ଦର୍ଶକ ମାନେ ଦେଖିଛନ୍ ନା ମୁଇଁ କାଁ ଭୂମିକା କରିଥିଲି ଯେ, ବାକି ଇନ ଗୁଟେ ଲଜିକ୍ ଅଛେ, ସେଟା ହଉଛେ ଇ ଯେନ୍ ଗାଁନେ ଆଜି ମୁଇଁ ରୋଲ୍ କରିଥିଲି, ଇ ଗାଁ ହଉଛେ ନେକେ ମୋର୍ ନାଟ୍ ଲାଇଫ୍‌ର ପ୍ରଥମ ଗାଁ ଏ। ଯେନ୍ ଗାଁ କି ମକେ ନାଟ୍ କରବାର୍ ଶିଖେଇଥିଲା। ମୁଇଁ ନାଟ୍ କରବାଟା ବେଲେ କାଁଟା ନାଇଁ ଜାନିଥାଇ। ନାଟ୍ ଦେଖିଛୁଁ ବେଲେ ନେକେ ଭାଗରେ ବୋଲୁଥିଲି ହେଲା, ମୁଇଁ ନାଇଁ ଦେଖୁଥାଇ। ବାକି ଏବେ ନେକେ ନାଟ୍ ଯେତେବେଲେ ନେକେ ନାଟ୍ ନେ ପଶଲି, ରୋଲ୍ କଲା କେ ନେକେ ବହୁତ ବଢ଼ିଆ ଲାଗୁଛେ। ମକେ ନେକେ ନାଟ୍ ସାଙ୍ଗେ ଲଭ୍ ହେଇଗଲା ନା। ମକେ ବୋଧେ ଲାଗୁଛେ ନେକେ ନାଟ୍ ମୋର୍ ଗର୍ଲଫ୍ରେଣ୍ଡ ଏ। ନାଇଁ, ଏବେ ବି ବରକାନୀ ପୁରା ନାଟ୍‌ରେ ଅଛ, ବହୁତ ଫେମସ୍ ନାଟ୍‌ରେ। ଫେର୍ ବି ସେ ନାଟ୍ ତ ଆଜି ତମର ପ୍ରୋଗ୍ରାମ ନାଇଁ ଥାଇ ବଲନୁ, ସେ ଯୋଗୁରୁ ଆସିକର ସହଯୋଗ ବହୁତ କଲ ଏ, ଇନର ମ୍ୟାନେଜର ବି ବହୁତ ଖୁସି ଅଛନ୍। ହେନ୍ତା ତ ସହଯୋଗ ଲାଗି ଆସିଥିଲି ବଲନୁ, ମୁଇଁ ତ ଆପଣମାନଙ୍କର ଭଲ୍ ପାଇବାର୍ ଲାଗି ଆଜି ଯେନ୍ତା କି ନାଟ୍ୟ ଜଗତରେ ବରକାନୀ ନାଟକେ ଶ୍ରେଷ୍ଠତା ଦିଆ ହେଇଛେ, ସେ ନାଟ୍‌ରେ ମୁଇଁ ଗୁଟେ ଛୋଟିଆ ମୋଟିଆ ଭୂମିକା କରୁଛେଁ। ବାକି ଭଲ୍ ଲାଗଲା ଆସିକରି ଏତେ ଦିନ ପରେ ଯେନ୍ କି ମୁଇଁ ଫାଷ୍ଟ ନାଟ୍ କ୍ୟାରିୟର ଷ୍ଟାର୍ଟ କରିଥିଲି, ସେନୁ ଆଜି ରୋଲ୍ କଲି। ସେ ଗାଁର ଲୋକ୍ ମକେ କେବେ ନାଇଁ ଦେଖିଥାଇ, ଜାନିଥିଲେ ବାନେର ପଞ୍ଚାୟତ, ଇଟା ଆମର ଗୁଟେ ପଞ୍ଚାୟତ, ଏବେ ବାକି ଅଲଗା ଅଲଗା ଅଛେ। ବାକି ସେମାନେ ମକେ ନାଇଁ ଜାନୁଥାଇ ଯେନେ କେଁ ସତେ ଇଟା ବାନେର ଗାଁର ପିଲା କି ବୋଲିକରି। ଯେତେବେଲେ ମୁଇଁ ଡ୍ୟାନ୍ସ ଲାଇନ୍ ଆରମ୍ଭ କରିଥିଲି ମଇପାଣିରୁ, ଏବେ ବି ମକେ କନଫ୍ୟୁଜ୍ ଅଛନ୍ ଯେନେ କି ଇଟା ବାନେର ଗାଁର ପିଲା ନାଇଁ ସେ ମଇପାଣିର ପିଲା ବୋଲିକରି କହେସନ୍। ବାକି ଖୁସି ଲାଗଲା, ଆମର ଛିନକାଗୁଡ଼ା ଯେତେ ବି ମା ବାପା, କକା ଦଦା, ଭାଇ ମାନେ ଆସଲେ, ଥିଲେ, ନାଟ୍ ଦେଖଲେ, ବହୁତ ପ୍ରଶଂସା କଲେ, ନାଟ୍ ବି ବଢ଼ିଆ ହେଲା। ଆର୍ କାଣା ଦାଦା? ନାଇଁ, ଦର୍ଶକ ମାନେ ବି ବହୁତ ଥିଲେ, ତ ଆମର ଦର୍ଶକ ମାନକେ କାଁଟା କହବା ଲାଗି ଚାହୁଁଛ? ଦର୍ଶକ ମାନେ ତ ଆମର୍ ଭଗବାନ ଏ। ଦର୍ଶକ ଯେନ୍ତା କି ମା ବିନା ପୋ ଅଧୁରା, ହେନ୍ତା କଳାକାର ନେକେ ଦର୍ଶକ ଲାଗି ଅଧୁରା ଏ। ଦର୍ଶକ ନାଇଁ ଥିଲେ ସେ କଲା ନାଇଁ ସେ, କଳାକାର ନାଇଁ ସେ। ଆମେ ମନେ ମନେ କେବେ କଳାକାର ନାଇଁ ହଉଁ। ଆମେ ଷ୍ଟେଜ୍ ଚଘଲୁ, ଦର୍ଶକ ଦେଖଲେ ବେଲେ ନେକେ ଆମେ କଳାକାର ଏ, ନାଇଁ ବେଲେ ନେକେ ଆମେ କିଏ ନାଇଁ ଜାନେ। ଜବ୍ ତକ୍ ଦର୍ଶକ ନାଇଁ ଦେଖବେ, ତବ୍ ତକ୍ ଆମେ କିଛି ନାଇଁ ସେ। ବହୁତ ବହୁତ ଧନ୍ୟବାଦ ଗିରି ଭାଇ। ତ ଆସନ୍ ଦର୍ଶକ ବନ୍ଧୁ, ଆର୍ ମାନକେ ବି। ଦର୍ଶକ ବନ୍ଧୁ ଦେଖୁଥିବେ, ଆମର୍ ଷ୍ଟେଜଟା ଖୋଲାଖୋଲି ଚାଲିଛେ, ଆରୁ ନାଟଟା ସରଲା ପରେ ଦେଖନ୍, ସବୁ ଦେଖି ପାରୁଥିବେ। ଆର୍ ଆମର୍ ଯେନ୍ କଳାକାର ମାନେ ଅଛନ୍ ଇନ, ସେମାନେ ତାଙ୍କର ମେକଅପ୍ ଫେକଅପ୍‌ରେ ଖୋଲବାରେ ବ୍ୟସ୍ତ ଅଛନ୍। ଦେଖମା, ଆସନ୍। ଇ ନାଟର ମ୍ୟୁଜିକ୍ ଷ୍ଟାଫ୍ ଦେଖମା। ପହେଲା ତ ଆମର ଯେନ୍ କିବୋର୍ଡ ପ୍ଲେ କରିଥିଲେ, ସେ ଦାଦା ସାଙ୍ଗେ ଟିକେ ଭେଟମା। ଆସନ୍ ଦର୍ଶକ। ସବକୁ ମୋର୍ ନମସ୍କାର। ନାଟ୍ୟ ଜଗତର ଯେତ୍କି ମୋର୍ ଗୁରୁଜନ ମାନକେ, ଆମେ ତ ଛୋଟ ବଡ଼ କଳାକାର ମାନେ, ଆପଣମାନେ ଏମିତି ଭଲ୍ ପାଇବା ଦଉଛନ୍, ଆମେ ଆର୍ ଟିକେ ଇମ୍ପ୍ରୁଭ୍ କର୍ମା। ତ ଦାଦା, ତମର ପରିଚୟ ଟିକେ ଆମର ଦର୍ଶକ ମାନକେ ଦେଇ ଦିଅନ୍। ଦାଦା, ମୋର୍ ଗାଁ ହଉଛେ କନକପୁର, ଜୟପାଟଣା ପାଖେ। ମୋର୍ ନାଁ ହଉଛେ ମଦନ ନାଗ। ମଦନ ନାଗ ବେଲେ କିଏ ନାଇଁ ଜାନନ୍, ଟୁନା ଭାଇ ବେଲେ ସବୁ ଜାନସନ୍। ବର୍ତ୍ତମାନ ଇ ନାଟନେ ଏବେ ପ୍ଲେ କରୁଛୁଁ, ଛିନକାଗୁଡ଼ା ନାଟନେ। ତ ନାଟଟା ତ ବର୍ଷା ଯୋଗୁରୁ ବନ୍ଦ ବି ହେବାର ଥିଲା ନା, ତ ନାଟଟା ଆରାମସେ ସୁରୁଖୁରୁରେ ହେଲା ଯେ କେତେ ଖୁସି ଅଛ? ବହୁତ ଖୁସି ଭାଇ, ବେଲେ ସବୁଠାରୁ ଅଧିକ ଖୁସି ମୁଇଁ ଥିବି ଏ, ବେଲେ କାଣା କି ଇଦିନେ ମୋର୍ ସାଉଣ୍ଡ ଲାଗ୍ସି, ଅଲ୍ ଇନଷ୍ଟ୍ରୁମେଣ୍ଟ ମୋର୍ଟା ଇନ ଲାଗ୍ସି। ବୁଝିଲେ କେନ୍ତା? ଧନ୍ୟବାଦ। ତ ଇ ମାଧ୍ୟମରେ ଆମର ଦର୍ଶକ ମାନକେ ବି କହିଦେଇଥିଅନ୍ ଯେ ଆପଣଙ୍କର ସାଉଣ୍ଡ ଷ୍ଟେଜ୍ କି ଯାହା। ମୋର୍ ଇନ ବୁଲେ ଆଜ୍ଞା ସବୁ ସେଟଅପ୍ ମୋରଟା ଲାଗ୍ସି। ଆମେ ସବୁ ଲୋକ୍ ନାରାଜ ହେଇଯାଇଥିଲୁ ନା ଯେ ଆଜି ବର୍ଷା ହଉଛେ, ପ୍ରୋଗ୍ରାମ ଆଜି ନାଇଁ ହେଇପାରେ ବୋଲିକିନା। କିନ୍ତୁ ଆମକେ ଭାଗ୍ୟ ସାଥ ଦେଲା, ବର୍ଷା ଫର୍ଷା କିଛି ନାଇଁ ହେଇ, ବହୁତ ବଢ଼ିଆ ଆଗରେ ଆମର ପ୍ରୋଗ୍ରାମ ସରଲା। ତ ତମର କଣ୍ଟାକ୍ଟ ନମ୍ବର ଟିକେ ଦେଇଥିଅ ନା, ଯେନ୍ ମାନେ କି ତମର ସାଉଣ୍ଡ ଷ୍ଟେଜ୍ କେ କଣ୍ଟାକ୍ଟ ବି କରିପାରବେ। ସିଓର, ସିଓର। ଦର୍ଶକ ମାନେ ମୋର୍ କଣ୍ଟାକ୍ଟ ନମ୍ବର ବି ରଖିଥିଅନ୍, 8144437771। ଇଟା ହଉଛେ ମୋର୍ କଣ୍ଟାକ୍ଟ ନମ୍ବର। ଆପଣ ମାନେ ଯାକେ ଯଦି ସାଉଣ୍ଡ, କିବୋର୍ଡ ବେଲେ ଇନଷ୍ଟ୍ରୁମେଣ୍ଟ ଯେତ୍କି ବି ଆପଣକେ ଲାଗ୍ବା, ଏବେ ମନେ କର ତାବଲିଷ୍ଟ ଦରକାର, ପ୍ୟାଡ୍ ବାଲା ଦରକାର ବେଲେ ମୋର୍ ଯେତ୍କି ବି ଟିମ୍ ଅଛୁଁ, ଆମେ ଖାଲି ଅଛୁଁ ବେଲେ ସିଓର ଆପଣ ମାନକେ ଆମେ ସର୍ଟ ଆଉଟ୍ କରିପାରମୁ। ବହୁତ ବହୁତ ଧନ୍ୟବାଦ ଦାଦା।